ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଆଜି ହେଇଗଲାନ ବୁଧବାର, ଆଉ ଆଜି ହଉଛେ ଏକାଦଶୀ, ଆଉ ବଡ଼ ଏକାଦଶୀ ଅଛେ। ଆଉ ଏବେ ମୁଇଁ ହେଟା ପୂଜା ପୂଜି ତ ସାରିଲିନ କେତେବେଲୁ, ଆଉ ହେଟା କପଡ଼ା ଟିକେ ହେଟା ୱାସିଂ ମେସିନ୍ରେ ଚଲେଇଛେଁ। କାଲି ତ ବର୍ଷା ହେଲା, ଆଜି ଟିକେ ଟିକେ ଖରା ହଉଛେ, ବେଲେ କପଡ଼ା ଲତା ଟିକେ କାଚସି ବୋଇଲି। ଆଉ ଇଶା ଆଜି ସ୍କୁଲ ନାଇଁ ଯାଇ, ମାମୁନ୍ ସ୍କୁଲ ଗଲା ହେଟା। ଆଉ ତାର୍ ବାପା ହେଟା ଇଟଲି ବାହାରୁ ଘିନି ଆନଲେ, ଆଜି ଜଲଖିଆ ନି ବନେଇନ, ଏକଲା ଲାଗି ତାର୍ ଲାଗି କାଣା ବନାମି ବୋଇଲି। ଆଉ ତାର୍ ତ ଫେଭରେଟ୍ ହଉଛେ ଇଟଲି, ବେଲେ ନିକେ ହେଟା ଆଉ ଇଟଲି ନେଇକରି ଗଲା। ଆଉ ଏଇଟା ମୁଇଁ କାମ୍ ଧାମ୍ ସବୁ ସାରିଲି, ଇହାଦେ ରନ୍ଧା ବଢ଼ା କରମୁ। ଆଜି ମା'ର ଉପାସ ଅଛେ, ସେ ବଡ଼ ଏକାଦଶୀ କରସନ୍। ଆଉ କାଣା ଖାଇବେ ଯେ ସେଟା ବନେଇ ବୁନା ଦେମୁ। ଆଉ ଏବେ ଭଲ୍ ଅଛନ୍, ଚଲା ବୁଲା ସବୁ ପୁରା ଫିଟ୍ ହେଇଗଲେନ, ଶୁଖଲାନ ଘା ବି ଭଲସେ। ଆଉ ନିକେ ଗୁଟେ କଥାଟେ, କୁକୁଡ଼ା ତେଲ୍ ଯେନ୍ ମୁଇଁ ଫେସବୁକ୍ରେ ଏବେ ଛାଡ଼ିଥିଲି, କୁକୁଡ଼ା ତେଲ୍ କେନେ ମିଲବା ବୋଲିକିରି, ବେଲେ ନିକେ ଇଆଡ଼ୁ ସିଆଡ଼ୁ କମେଣ୍ଟ ମାନେ ବି, କୁକୁଡ଼ା ତେଲ୍ ତ ଅଧା ଲୋକ୍ ଶୁନବାର୍ ବି ନି ତାଲି। ବାକି କୁକୁଡ଼ା ତେଲ୍ ଗୁଟେ ମିଲସି, କୁକୁଡ଼ାର ଚର୍ବିରୁ ହେସି ସେଟା। ଘୁଷୁରା ତେଲ୍, କୁକୁଡ଼ା ତେଲ୍ ବୋଲସନ୍, ବାକି ବଢ଼ିଆ କାମ୍ ଦେସି ସତେ। ମେଡ଼ିସିନ୍ ପତର୍ ବି ଖାଉଥିଲେ, ଏତେ ଆଣ୍ଟିବାୟୋଟିକ୍ ଇଞ୍ଜେକ୍ସନ୍ ଦିଆ ହଉଥିଲା, ସବୁ ଖାଉଥିଲେ, ବାକି ନିକେ କୁକୁଡ଼ା ତେଲ୍ ଲଗାଲା କେ ନିକେ 3-4 ଦିନେ ଏକା ପୁରାପୁରି ଭଲସେ ଶୁଖିଗଲା। ବେଲେ କୁକୁଡ଼ା ତେଲ୍ ନିକେ ଯେ ଘରେ ଏନ୍ତା ପୁଡ଼ା ପୁଡ଼ି ଲାଗି ନିକେ ରଖିଥିବାର୍ କଥା, ଆଉ ବହୁତ ବଢ଼ିଆ କାମ୍ ଦଉଛେ ସତେ। ଆଉ ଗୁଟେ ଜିନିଷଟେ ମୁଇଁ, ବହୁତ ଲୋକ୍ କମେଣ୍ଟ କରିଥିଲେ, ତମେ ତ, ତମର୍ ବଡ଼ବାପା ଶ୍ୱଶୁର ମରି ଯାଇଛନ୍, ଆଉ ତମେ ଇ ବର୍ଷ କେନ୍ତା କରି ନୂଆ ଖାଇଲ ବୋଲିକିରି। ନୂଆ ବେଲେ ଦେଖୁନ୍, ଆମର୍ ପୂଜା ପାଠ କିଛି ନି ହେଇ, ଯେନ୍ତା କି ଆମର୍ ନୂଆଖାଇରେ ବି ପିଣ୍ଡ ପଡ଼୍ସି, ପିଣ୍ଡ ନି ପଡ଼ି, ଖାଲି ମା ସମଲେଇ ନାନୀକେ ଆମେ ଭୋଗ ଟିକେ ଲଗେଇ କରି, ସେଟା ତ ଲାଗ୍ସି ଏକା, ଆଉ ନୂଆ ଟିକେ ଲଗେଇ କରି ସମସ୍ତେ ହେଲା ମିଲିମିଶି କରି ଖାଇଲୁଁ। ଯେହେତୁ ବାପା ମା ଇହାଦେ ସମକର୍ନୁ ଆମର୍ ଜମାର ଯେତେ ବି ଅଛନ୍, ବଡ଼ ଅଛନ୍, ବେଲେ ନିକେ, ଯାର୍ ଘରେ ସେ ବଡ଼ବାପା ଯେନ୍ ମରିଗଲେ, ତାଙ୍କର୍ ଘରକେ ତ ନି ଚଲିଥିତା, ତିନ୍ ପକ୍ଷ ବି ନି ଯାଇଥିତା, ବାକି ଆମର୍ ଆଡ଼େ ଆମର୍ ବାକି ମାନେ ସମସ୍ତେ ଖାଇସନ୍। ସେଥିର୍ ଲାଗି ନିକେ ସେମାନେ ଖାଇପାରବେ ବୋଲିକିରି ଆମର୍ ଘରେ ଏଇଟା ସବୁ ପ୍ଲାନ୍ କଲୁଁ। ଆଉ ବଡ଼ ହେଇକରି ଯେହେତୁ ଆମର୍ ବାପା ଅଛନ୍, ତ ସେ ହେଟା ସମକୁ ନୂଆ ଦେଲେ ବେଲେ ସେଥିର୍ ଲାଗି ଚଲଲା। ଆଉ ବାକି ଆମର୍ ଆଡ଼େ ସବୁ ଚଲସି, ସେମାନଙ୍କୁ ଇହାଦେ ବର୍ଷେ ମନା, ପୂଜା ପୂଜି ସବୁ ମନା, ବାକି ଆମକୁ କିଛି ହେନ୍ତା ମନା କିଛି ବି ନିସେ। ବେଲେ ଆମର୍ ତ ହେନ୍ତା ହେସି, ସମସ୍ତଙ୍କର ଅଲଗା ଅଲଗା ଥିବା, ନିୟମ ନିଷ୍ଠା ସବୁ ଅଲଗା ଅଲଗା, କହି ନି ପାରେ କାର୍ କଥା। ବାକି ଆମର୍ କଥା ମୁଇଁ ହେଥିର୍ ଲାଗି ଆପଣମାନଙ୍କୁ କହି ଦଉଛେଁ। ଆଉ କେତେ ଲୋକ୍ ପୁରା ଇଆଡ଼ୁ ସିଆଡ଼ୁ କମେଣ୍ଟ କରୁଛନ୍, ଆଉ ତମେ ମରବାର୍ 15 ଦିନ ନି ହେବାର୍ ତମେ ନୂଆ ଖାଉଛ ବୋଲିକିରି। ତ କାଁ କର୍ମା କହୁନ୍, ଆମର୍ ଯେନ୍ତା ଚଲି ଆସିଛେ ସେନ୍ତା ଏକା ଚଲବା, ଆଉ ସମସ୍ତଙ୍କର ଅଲଗା ଅଲଗା ପରମ୍ପରା ଥିସି। ତ ଚାଲୁନ୍ ତଲକେ ଯାଏସି, ରନ୍ଧା ବଢ଼ା କାଁ କାଣା କର୍ମୁ ଯେ। କପଡ଼ା କେନ୍ତା କରିଦେଇଛେଁ ହେଟା, କାଲିଟା ନି ଚନ୍ତିବାର୍ ତାଲି। ଆଉ କାମ୍ ଧାମ୍ ସାର୍ସି ଆର୍ ଚନ୍ତିମି। ଆର୍ ମାର୍କେଟ୍ ଟିକେ ଯିବାର୍ ଥିଲା, ମାର୍କେଟ୍ ଟିକେ ଯିମୁ ବୋଲଛୁଁ ଦୁଇ ମା ଝି, ଯାଏସୁଁ ରନ୍ଧା ବଢ଼ା ଟିକେ ସାରିକରି, ବେଲେ କେତେ କାମ୍ ଅଛି ମାର୍କେଟ୍ରେ ଆଜି। ଆଜି ଆମର୍ ଜଲଖିଆରେ ବନା ହେଇଛେ, ଚନା ତରକାରୀ ରାତିର୍ଟା ଥିଲା, ଆଉ ଇଟଲି ବନା ହେଇଥିଲା। ଚନା ତରକାରୀ ସାଙ୍ଗେ ଭଲ୍ ଲାଗ୍ସି, ଚଟନି ମତେ ବିଲକୁଲ ବି ଭଲ୍ ନି ଲାଗେ। ବେଲେ ହେଟା ମୁଇଁ ଇଟଲି ଦୁଇଟା ତିନିଟା ଆନିଥିଲି, ଗୁଟେ ଖାଇ ସାରିଲିନ। ଆଉ ଏଇଟା ଚନା ତରକାରୀ ଗୁଟେ ପ୍ଲେଟ୍, ଆଉ ନିକେ ଇଟଲି ତିନିଟା। ଏଇଟା ନିକେ ଆମର ବ୍ରେକଫାଷ୍ଟ ଆଜି। ଆଉ ଦେଖୁନ୍, କେଡ଼େ ବଡ଼୍ ମିର୍ଚା ଗୁଟେ ବି ଚିଟକିଛେଁ ସେଥିରେ। ଆଉ ମତେ ଟିକେ ରାଗ୍ ନି ହେଲେ, ଟିକେ ସ୍ପାଇସି ଖାନା ନି ହେଲେ ନିକେ ମତେ ଭଲ୍ ନି ଲାଗେ। ବିନା ମିର୍ଚାର ତ ମୁଇଁ ଖାନା ହିଁ ନି ଖାଏଁ। ମିର୍ଚା ତେଲ୍ ପଛକର୍ କମ୍ ହେଇଥାଉ, ବାକି ମିର୍ଚା ଟିକେ ଲାଗଲେ ହେଇକିରି। ଆଉ ଆମର୍ ଆଜି ରନ୍ଧା ବଢ଼ା ଦେଖୁନ୍, ଆଉ ଆଜି ମସ୍ତ ଜିନିଷଟେ ବନେଇଛେଁ ଏଟା ଦେଖୁନ୍। ଏଇଟା ହଉଛେ ସୋୟାବିନ୍ ଚିଲି। ଆଉ ନିକେ କେତେ ସେ ସୋୟାବିନ୍ ମିଲ୍ ମେକର୍ ଖାଇ ଖାଇକି ରଥା। ଆଉ ଇଆଡ଼େ ଏଇଟା ଅଛି ଆମିଲ୍, ଆମିଲ୍ ନାନୀ ଏଇଟା ବସେଇଛନ୍। ଏଇଟା ନିକେ ନି ହେବାର୍ ତାଲି ପରଝିଛେଁ, ଜଷ୍ଟ ପରଝିଲି, ଆଉ ଗରମ ଅଛେ ବୋଲିକିରି କଲର୍ ନି ଆସବାର୍। ଆଉ ଏଇଟା ଦେଖୁନ୍, ଏଠି ଫୁଡ୍ କଲର୍ ଟିକେ ପକେଇଛେଁ କିନି ପୁରା କଲରଫୁଲ୍ ମସ୍ତ ଦିଶୁଛେ ପୁରା। ଆଉ ତାର୍ ସାଙ୍ଗେ ଏଇଟା ହେଇଛେ କଙ୍କଡ଼ୋ ଆଉ ପୁଟଲର ଚିପ୍ସ ଏଇଟା। ଆଉ ଏଇଟା ତ ଭଜା ହେଇଗଲା। ଆଉ ଦେଖୁନ୍, କଙ୍କଡ଼ୋ ମାନେ ଏଇଟା ଲାଷ୍ଟ ଲାଷ୍ଟ ମିଲୁଛେ ନ, ଆଉ ନି ମିଲେନ। ତାପରେ ଏଇଟା ହେଲା ମୁଗ୍ ଦାଲ୍, ଏଇଟା ଘି ଦିଆ ହେଇଛେ, ଲେସୁନ୍ ବି ଦିଆ ହେଇଛେ, ଯେହେତୁ କିଛି ପୂଜା ପାଠ ନିନ, ତ ସେଥିର୍ ଲାଗି। ଡାଲ୍ ବି ହେଲାନ, ସବୁ ଏତ୍କି ଏକା ରନ୍ଧା ବଢ଼ା ଅଛେ, ଆଉ ବେଶୀ କିଛି ଆଜି ନି ରାନ୍ଧିନ। ଆଉ ଏଇଟା ନିକେ କେତେ ବେଲେ ମିଲ୍ ମେକର୍ ତରକାରୀ ଖାଇ ଖାଇ ବୋର୍ ଲାଗିଗଲା। ମୁଇଁ ରିଲାଏନ୍ସରୁ ଆକ୍ଚୁଆଲି ନିକେ ଗଲା ମାସେ, ବେଲେ 2 ମାସ ହେଲାନ ଆନିଥିଲି ହେଟା 2 କେଜି, ବେଲେ ସରବାର୍ ନି, ବେଲେ ଏଟା ଗୁନେ ଗୁନେ କରି ଖାଇ ଖରାପ ହେଇଯିବା ନି ହେଲେ ବୋଲିକିରି। ମାମୁନ୍ର ଲାଗି ନିକେ ଜୁତା ମାନେ, ତା ବିଚରି ଜୁତା ନି ଥାଇ, ବେଲେ ନିକେ ଏଇଟା ଦେଖୁନ୍, ଏଇଟା ଫାଡ଼ି ସାରିଲିନ। ୱାଟର ବୋତଲ ଗୋଟେ ବି ମଗେଇଥିଲି ଯେ ନିକେ ଦେଖୁନ୍ ତ ସବୁ ପୁରା ପିଙ୍କ ପିଙ୍କ, ସବୁ ପିଙ୍କ କଲର୍ ସବୁ ହେଇଯାଇଛେ। ଏଇଟା କେନ୍ତା କରି ରାନୀ କଲର୍ ଗୋଟେ ଆଉ ପିଙ୍କ। ଏଇଟା କାଣା ହେଇଥିଲା, ତାର୍ ଜୁତା ମାନକୁ ନିକେ ଆମର୍ ଗାଁରୁ ହଲିଆ ମାନେ ଆସିଥିଲେ ଯେ ନୂଆଖାଇ ଟାଇମ୍ରେ, ବେଲେ ନିକେ ସବୁ ସାମାନ ପତରକେ ସବୁ ଫିକି ଦେଇଛନ୍ ବାହାରେ, ପୁଡ଼େଇ ଦେଇଛନ୍। ବେଲେ ତାର୍ ଗୁଟେ ଜୁତା ବାହାରେ ଥିଲା, ବେଲେ ଦୁଇ ସାର୍ ଜୁତାର ହେନ୍ତା ହେଇଛେ। ବେଲେ ବିଚରି ପାଖେ ଜୁତା ନି ଥାଇ, ବେଲେ ତାର୍ ଲାଗି ନିକେ ଏଟା ମଗେଇଦେଲି। ୱାଟର ବୋତଲ ଗୁଟେ ସେଟା ଯେନ୍ଟା ଗଲା ଥର ମଗେଇଥିଲି କିନି, ପୁରା ବହୁତ ବଡ଼ଟା ଆସିଥିଲା। ବେଲେ ନିକେ ସାନ୍ଟା ଗୁଟେ ମଗେଇଦେଲି ତାର୍ ଲାଗି ଫେର୍। ଆଉ ଏଇଟା ଗୋଟେ ଡେଲି ୟୁଜ୍ କରବା। ହେନ୍ତେ ହିଁ ସେ ଯେନ୍ ସ୍ୟାଣ୍ଡେଲ୍ ମାନେ ନିକେ ପିନ୍ଧା ପୁନ୍ଧି କରବାର୍ ଲାଗି ନିକେ ସମସ୍ତେ ବିରକ୍ତ ହେସନ୍, ତାକେ ନିଜେ ତ ପିନ୍ଧି ନି ଜାନବାର୍ ତାଲି। ବେଲେ ଏଇଟା ବହୁତ ବଢ଼ିଆ କ୍ରକ୍ସ ମାନେ, ଆରାମସେ ଏଇଟାକେ ଏନ୍ତା କରିଦେଲ, ଆରାମସେ ପିନ୍ଧଲ, ଚାଲଲ। ବେଲେ ସାଇଜ୍ ଲାଗ୍ବା କି ନି କିଏ ଜାନେ, ମାମୁନ୍ ଆସ୍ଲେ ଯାଇକି ଜଣା ପଡ଼ବା, ସ୍କୁଲରୁ ଆସ୍ଲେ। ବାକି ଆଜି ପୁରା ଖୁସ୍ ହେଇଯିବା ଦେଖିକରି। ବାକି ଏଇଟା ଏନ୍ତା ରଖିଥିସି, ଯଦି ନି ଲାଗ୍ବା ବେଲେ ଏକ୍ସଚେଞ୍ଜ କରବାକେ ପଡ଼ବା। ଏଇଟା କିଟି ବାଲା, ଅଲଗା ଗୋଟେ କଲର୍ ଗୋଟେ ହେଲେ ନି ମଗେଇଥାନ୍ତି, ମଗେଇ ମଗେଇ କରି ଦୁଇଟା ପିଙ୍କ ହିଁ ମଗେଇଛେ। ବାକି ଏଇଟା ଗୋଟେ ରାନୀ କଲର୍, ଗୋଟେ ଡିପ୍ ପିଙ୍କ ହେ, ଲାଇଟ୍ ହେ, ଚଲବା, କିଛି ନାଇଁ, ଡେଲି ୟୁଜ୍ କରବା। ଟିକେ ବଡ଼ ହେତା ବେଲେ ଭଲ୍ ହେତା, ଏଇଟା ଟିକେ ସାନ୍ ହେଇପାରେ ବେଲେ ଲାଗୁଛି। ଆସୁ, ଜଣା ପଡ଼ବା। ଆଉ ଇତାର ପ୍ରାଇସ୍ ମାନେ ଏଇଟା ନିକେ ଲିଙ୍କ ଦେବ, କେନ୍ତା କରି ଲିଙ୍କ ଯେନ୍ ବୋଲସନ୍, ଲିଙ୍କ, ଫାର୍ଷ୍ଟକ୍ରାଏରୁ ତ ଇଟା ମଗେଇଛେଁ। ଆଉ ଇଟା ନିକେ କେନ୍ଟା 550 ଅଛେ, 550 ଲେଖା ବୋଧେ ଗୁଟେ ଗୁଟେକେ। ଆଉ ଇଟା ଦେଖୁନ୍, ଇଟା ପ୍ଲାଷ୍ଟିକ୍‌ର ନି ସେ, ଇଟା ପୁରା ପୁରି ରବର, ଏତେ ସଫ୍ଟ ଛୁଆମାନଙ୍କରଟା। ମତେ ଇ ଫାର୍ଷ୍ଟକ୍ରାଏରୁ ବେଷ୍ଟ ଲାଗ୍ସି। କପଡ଼ା ବି ଯେନ୍ଟା ଆସ୍ବା କେନି ଟିକେ ରେଟ୍ ନେସି, ବାକି ନିକେ ମସ୍ତ ସାମାନ ଆଏସି ସତେ। ଆଉ ପୁରା ପୁରି ସଫ୍ଟ ଦେଖୁନ୍ ଇଟା। ଇଟା ପ୍ଲାଷ୍ଟିକ୍ କିଛି ବି ନି ସେ, ଇଟା ପୁରା ପୁରି ଫୋମ୍‌ର ଆଉ ବହୁତ ବଢ଼ିଆ ହାଲକା। ବାକି ଲାଗ୍ବା କି ନି କିଏ ଜାନେ। ଆରେ ଫିରା ଉଡ଼ା ବେଲେ ବଡ଼ା ବିଧବିଧା ଲାଗ୍ସି, ଏକ୍ସଚେଞ୍ଜ କର। ଇଟା ତ ଲାଗିଯିବା ବେଲେ ଲାଗୁଛେ। ଇଟା ଟିକେ ସାନ୍ ଦିଶୁଛେ ଯେ। ଦେଖୁଁ, ଆସୁ। ଇହାଦେ ଦେଖୁନ୍ 12 ବାଜିଗଲାନ, ବେଲେ ନିକେ ମାମୁନ୍ ଆସ୍ବାର୍ ଟାଇମ୍ ବି ହେଲାନ। ଆଉ ଇଟା ଆମେ ଯାଉଛୁଁ ମାମୁନ୍‌କେ ନେଇ, ବେଲେ ତାର୍ ସ୍କୁଲ ଫିଜ୍ ବୁଝାବାର୍ ଥିଲା। ସ୍କୁଲ ଫିଜ୍ ବୁଝାନୁ, ସବୁ ଛୁଆମାନଙ୍କର୍ ସବୁ ଡ୍ୟୁଟି ମୋର୍ ଆଏ। ବେଲେ ସ୍କୁଲ ଫିଜ୍ ବୁଝାମି ଆଉ ତାହାକେ ନେଇକରି ନିକେ ଇଶାକେ ଟିକେ ଡେଣ୍ଟିଷ୍ଟ ନିକେ ନେଇକରି ଯିମି। ତାପରେ ଅରୁନ୍ଧତୀର ପଇସା ବୁଝାବାର୍ ଅଛେ। ବେଲେ କେତେ ଛୁଟିଆ ମୁଟିଆ କାମ୍ ରହିଯାଇଥିଲା ହେତେ ଦିନୁ, ତ ଇଟା ଯାଉଛେଁ, ସବୁ କାମ୍ ଧାମ୍ ଟିକେ ସାରିକରି ଆସ୍ମି। ବେଲେ ଏଇଟା ତାର୍ ସ୍କୁଲକେ ଯାଉଛୁଁ, ସ୍କୁଲକେ ଫାର୍ଷ୍ଟ ଇଶା ବି ଯାଉଛେ ହେଟା। ଆଉ ଇଶା ବି ବ୍ଲୁଜୁମ୍‌ରେ ହିଁ ପଢୁଥିଲା, ଯେତେବେଲେ ସାନ୍ ଥିଲା, ବାକି ଅଲଗା ଆଡ଼େ ସ୍କୁଲ ଥିଲା ସେ ସ୍କୁଲ, ଆଉ ଏବେ ଅଲଗା ଆଡ଼େ ସିଫ୍ଟ କରିଛନ୍। ଆଜ୍ ମାମୁନ୍ ଜଲଦି ଚଲି ଯାଏଗି, ତାର +2 ଫାର୍ଷ୍ଟ ଇୟର୍ ହେଲା। ଚଲୋ। ମାର୍କେଟ ଯିମା, ମାର୍କେଟ ଯିମା। ହେ ଶିବାଂଶୀ ବୋଲୁଛେ, ବାଏ ବାଏ ବୋଲୁଛେ। ଚଲୋ। ଆଉ ଇଟା ନିକେ ମା ଘରେ ଇଟା ଆସ୍ଲେ ଦେଖୁନ୍, ଆଉ ବାହାରେ ବର୍ଷା ହେଟା ହଉଛେ, ବେଲେ ବାବୁକେ ଭ୍ୟାକ୍ସିନ୍ ଦେଇ ଆସିଥିଲେ, ଆଉ ନିକେ ଅମିତ ନି ଆସି, ହେଟା ଡ୍ରାଇଭର ସାଙ୍ଗେ ଆସିଛନ୍, ଆଉ ଏଟା ତାକେ ଇଞ୍ଜେକ୍ସନ୍ ପତର୍ ଦେଲେ, ଆଉ ଇଆଡ଼ୁ ଏଟା ବୁଲି ବୁଲା କରି ହେଟା ଯାଉଛନ୍। ବାପା ତ ପୁରା ଭିଜି ବି ଯାଇଛନ୍। ଆଉ ନିକେ ଏତେ ବର୍ଷା ବାହାରେ ହେଟା ହଉଛେ ଯେ, ଆର୍ କପଡ଼ା ହେଟା ମୁଇଁ ଭିତରେ ହେଟା ସବୁ ଶୁଖେଇଛେଁ। ଆଉ ଏଟା ମାମୁନ୍‌କେ ଦେଖୁନ୍ କେନ୍ତା ଶୁଇଥିଲା ଇ, ହେଟା ଆମେ ସବ୍ ଶୁଇଥିଲୁ, ଆଉ ହେଟା ଅଚାନକ୍ ଆସ୍ଲେ, ସରପ୍ରାଇଜ୍ ଦେଲେ ପୁରା। ବେଲେ ନିକେ ଏଟା ଫେର୍ ଏଟା ଯାଉଛନ୍ ନ, 10 ମିନିଟ୍ ନ ବସ୍ଲେ ନି ବସେ ବେଶୀ, ଆଉ ହେଟା ପଲଉଛନ୍, ଲେଟ୍ ହେବା ବୋଲିକିରି, ବର୍ଷା ହଉଛେ ଦେଖୁନ୍ କେତେ। ତାର୍ ପ୍ୟାଣ୍ଟ ଭଲ ମାମା? ପ୍ୟାଣ୍ଟ? ତ ଧରେଇ ଦେଲି ପ୍ୟାଣ୍ଟ ମୁଇଁ। ନାଇଁ, ତମେ ରହ ଏଣ୍ଡି। ବାବୁ ବି ଯା, ପେଡ଼ା ଖାଉ ବି ଯା, ପେଡ଼ା ଖାଉ। ପେଡ଼ା ଖାଇକିରି ବେଡ଼ା ହେଲା। ପେଡ଼ା, ବେଡ଼ା। ମାମୁ। ବାବୁ, ବାଏ। Bye, bye, bye. ରହିଯା ରେ। ରାତି ଯିବ ଖାଇ ପିଇ କରି। ହିରୋଇନ, ହିରୋ ତ ଅଛନ୍ ସେନେ। ହିରୋ। ହିରୋଇନ ଏସ୍ କରିବେ ନା। ଟାଇମ୍ ପାସ୍ ଅଛି। ତମର ଟାଇମ୍ ପାସ୍। ବାରେ ବର୍ଷା। ମା ବସଲା ନ କେ? ଯେତେ କାଦୁଅ ପାଏନ୍, ଯେତେ ସବୁ, ଏତେ ଆଁଠି ଆଁଠି ପାଏନ୍। ସବୁ ମାଡ଼ି ଆନି ତଲେ ଗୋଡ଼ ଧୁଇଛନ୍। ଯ, ବାଏ। ତ ଆଗଲା ବସଲା କେ? ଲାଗି ନେଇ ଆଲୁ। କାଇଁ ସେ କହିନି ତ କହେଲା? କହିଲି, କହିଲି, ରାତିରେ ଇହାଦେ କହୁଛେ। ନାନୀ। ଦଶହରା ଲାଗି ନେଇ ଆଇଛେ ପରେ। ଦଶହରା ଲାଗି ନେଇ ଆଲୁ, ପଟିଗଲା। ସଭେ ଯିବ, ଦୁଇ ନାନୀକେ କହିଦେଲୁ। ଆମେ ଟିକେଟ କାଟମା, ଆମେ ଯାଇ ନାଇଁ ପାରୁ। ଗାଡ଼ି ମଟର ଧରିକିରି ଆଗୁ ଆରେ ବସାବାର ନେବ ବୋଲେ ଯିମୁ। ଇଟା କହି ଆଇଛୁ, ଫେର୍ ନାଇଁ ଆଇମୁ। ହେନ୍ତା ତ, ଓକେ। ବାବୁ, ବାଏ। ଯ। ରେଡି। 7 ବାଜିବା ପହଞ୍ଚୁ। 7 ବାଜିବ, 7:30। ମୁହଁ ଦେଖ ତ ଟିକେ। ଯିବୁ କେଁ? ମାଇଁ ସାଙ୍ଗେ ଯିବୁ କେଁ? ବସିଲା ରେ। ଚାଲ, ଭିଜି ଯିମା, ଯ। ବାବୁ। ଫେର୍ ଆବ, ହଁ, କାଲି ଆବ। ଯିମୁ ଆମେ। ବାଇ କରିଦେ, ବାଇ କରିଦେ, ବାଇ କରିଦେ। ନି କରେ ବାଇ। ଇଆଡୁ କାଟିଦେଲେ ଭାଇ। ଏ, ସାଇଡ୍ ଦେ ରେ, ଗାଡ଼ି ଆଉଛି। ଦେ ତ ଠେଲା ଦେ। ଯା, ଭିଜି କିନା ବାଇ କରିଦେ। ର ରେ, ଛତା ଦେ। ମସ୍ତ ବର୍ଷା ହେଲା ବାକି। ମା ଘରେ ହେଟା ଗଲେ, ତାପରେ ନିକେ ମୁଇଁ ଏଇଟା ନିକେ ଘର୍ ଦୁଆର୍ ଟିକେ ସଙ୍କଲିଲି, ସବୁ ଯାହା ଯାହା କପଡ଼ା ପଡ଼ିଥିଲା, ଆଉ ହେଟା ମୋର୍ ଶାଢ଼ୀ ଦୁଇଟା ଥିଲା, ଆଉ ତାଙ୍କର୍ ଡ୍ରେସ୍ ତିନି ଚାରିଟା ଥିଲା ଯେ ନିକେ ସବୁ ଆଇରନ୍ କଲି, ରଖଲି। ଇ ଶାଢ଼ୀ ଦୁଇଟାକେ ନି ରଖବାର୍ ତାଲେ, ଏଇଟା କଟନ୍ ଶାଢ଼ୀ ଏ, ହେଟା ଯେନ୍ ଛାଡ଼ଖାଇ ଦିନେ ପିନ୍ଧିଥିଲି, ଆଉ ଗୁଟେ ହେଟା କେନ୍ ଦିନେ ଗୁଟେ ପିନ୍ଧିଥିଲି, ଏଇଟା ନୂଆଟା। ଏଟା ନୂଆଟା ବେଲକେ ନିକେ ନୂଆଖାଇ ଦିନେ ପିନ୍ଧିଥିଲି ଏକା। ବେଲେ ହେଟା ଆଇରନ୍ କରିଦେଲି ଆଉ ରଖିଦେଲି। ନୂଆ ନୂଆ ଟିକେ ହେଟା ନି ଖଡ଼ମଡ଼ା ଟିକେ, ଆଉ ମୋର୍ ନେଲ୍ ପଲିସ୍ ଟିକେ ଲଗେଇ ନି ପାରବାର୍, କେନ୍ତା ଅବସ୍ଥା ହେଇକରି ଗୋଡ଼ ହାତ ପଡ଼ିଛେ। ତାପରେ ଏଇଟା ଦୁଇଟା ଏଇଟା ଚାଉମିନ୍ ମଞ୍ଚୁରିଆନ୍ ଏଇଟା ଅର୍ଡ଼ର କଲେ, ଆଉ ଏଇଟା ଖାଉଛନ୍, ଆଉ ଏଇଟା ଭେଜ୍। ଏଇଟାକେ ଦେଖୁନ୍ କେନ୍ତା ଖାଉଛେ ଲଲେଇ। ଆଉ ନିକେ ଦଶହରା ମାସେ ଇଟା ଯେ ବର୍ତ ପଡୁଛେ ଦଶମୀ ଦିନେ, ଝୁନି କେନ୍ତା ରାନ୍ଧବା କେଜାନେ, କାଣା କର୍ମୁ ଯେ କେଜାନେ। ଇଟା ଯେ ବୋଲଛନ୍ ଏନ୍ତା ବର୍ଷା ହଉଛେ ନିକେ, କପଡ଼ା ବି ଶୁଖେଇ ନି ହେବାର୍, ଆଉ ପୁରା 3 ଘଣ୍ଟାରେ ଇହାଦେ ମେସେଜ୍ ପାଣିପାଗରୁ ଆସୁଛେ, ଆଉ ପ୍ରବଳ ବର୍ଷା ଘଡ଼ଘଡ଼ି ସହିତ ବର୍ଷା ବୋଲିକିରି। ଦେଖଲା ବେଲକେ ଛୁଚାଟା ଟିକେ ଟିକେ ବର୍ଷା ହଉଛେ, ଆଉ ବର୍ଷା ହେତା ତ ହେତା, ଆଉ ନି ହେତା ତ ଖରା ହେତା। କପଡ଼ା ମତେ ନି ଶୁଖଲେ ନିକେ ବିତବିତା ଲାଗ୍ସି। ଆଜି କପଡ଼ା ମୁଇଁ କାଚିଥିଲି, ଆଉ ଆଜି ଟିକେ ଟିକେ ଖରା ସକାଲେ ଦେଖଉଥିଲା, ଆଉ ନିକେ କାହିଁ ଖରା ହେତା, ଆର୍ ଇନେ ଦେଖ କେନ୍ତା ଶୁଖେଇଛେଁ ଇଟା ସବୁ। ତାର୍ ଏକା ମୋର୍ ସର୍ବେ ସର୍ବା ଏ ରେ ବୁଆ। ଇ ତାର୍ ନି ଥିଲେ କାଣା କରତି କେଜାନେ। ଆଉ ଇଟା ଘର୍ ଭିତରେ ଶୁଖାସି ଯାହା ବି, ଆର୍ କେନ୍କେ ଶୁଖେଇ ଯାଁ, ସବୁଆଡ଼େ କପଡ଼ା ଲତା, ଯାହିଁ ଦେଖବେ ଖାଲି କପଡ଼ା ଲତା। ବେଡରୁମ୍ ସଫା କଲି ଗେଷ୍ଟ ରୁମ୍ ଅସ୍କଟ୍, ଗେଷ୍ଟ ରୁମ୍ ସଫା କଲେ ବେଡରୁମ୍ ଅସ୍କଟ୍, ଏନ୍ତା ଏକା ଚାଲିଛେ।